ହାଏ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ତ ଦେଖି ପାରୁଥିବ, ଆଜ୍ ଆମେ ଛତ୍ ଉପରେ ଶୁଇଛୁଁ ତିରପାଲ ଟାଙ୍ଗି କରି। ବହୁତ ଲୋକ୍ ଶୁଇଥିଲୁଁ, ତ ଉଠି ଉଠି ସଭେ ପଲାଲେନ, 6 ବଜିଗଲାନ। ସେଥିର୍ ଲାଗିନ୍, କାଁ ଯେ କହେଲେ ହାତୀ ଆଇଥିଲେ ଆଜ୍, ସେଥିର୍ ଲାଗିନ୍ ଆମକେ ସବକେ ତିରପାଲ ଟାଙ୍ଗିକିରି ଉପରେ ଶୁଇବାର୍ ଲାଗିନ୍ ପଡୁଛେ। ତ ବସିକିରି ଭିଡିଓ ବନେଇ ନି ହେବାର୍, କାଁ ଯେ କହେଲେ ଉପରେ ପାଏନ୍ ଝରୁଛେ, ଆଉ ଓସ୍ ପାଏନ୍ ବି ଭରି ଯାଇଛେ। ସେଥିଲାଗି ଶୁଇ କରି ଭିଡିଓଟା ମୁଇଁ ବନଉଛେଁ। ବହୁତ ଜାଡ଼୍ ବି ଲାଗୁଛେ, ସେଥିର୍ଲାଗି ଦେଖି ପାରୁଥିବ ଇମାନେ କେନ୍ତା ଦୌଡ଼ି ଦୌଡ଼ି ଜଗିଂ କରି କରି ଯାଉଛନ୍। ଦେଖି ପାରୁଥିବ, ଆମେ ସଭେ ମିଶିକରି ଇଟା ବାହାରି ଗଲୁଁ, କାହିଁ କହେଲେ ହାତୀ କେନ୍ ସାଇଡ୍ ଆଡ଼େ ପାର୍ ହେଇଛନ୍ କହିକିରି ଇଟା ଦେଖବା ଲାଗିନ୍ ଆମେ ସଭେ ବାହାରି ପଡ଼ିଛୁଁ। ସୁଖା ଭୁଇଁ ହେ, ସେଥିର୍ ଲାଗିନ୍ ପାର୍ ହେଇଛନ୍ ବହୁତ ସାରା ହାତୀ, ହେଲେ ବି ଜନା ନି ପଡ଼ବାର୍। ବାକି ଜଷ୍ଟ ଟିକେ ଟିକେ ଜନା ପଡୁଛେ, ଦେଖି ପାରୁଥିବ, ଏତେ ଜନା ବି ନି ପଡ଼ବାର୍। ତ ସଭେ ମିଶିକରି କେନ୍ ସାଇଡ୍ ଆଡ଼େ ହାତୀ ପାର୍ ହେଇଛନ୍ କହି ସଭେ ପାଦ୍ ଚିହ୍ନା ଖୁଜବାର୍ ରେ ଲାଗି ପଡ଼ିଛନ୍, ଦେଖି ପାରୁଥିବ। 8-12 ପଟ୍ ହାତୀ ଥିଲେ, ଫେର୍ ବି ଜନା ନି ପଡ଼ବାର୍। ଇଆଡ଼େ ସେମାନେ ହଗି କରି ଯାଇଛନ୍, ସେଟା ବି ଆମେ ଦେଖୁଛୁଁ, ଆଉ ଇ ପଟେ ଯାଇଛନ୍ କହିକରି କଥା ହଉଛୁଁ। ତ ଦେଖି ପାରୁଥିବ, ଅଧା ପାଦ୍ ଚିହ୍ନା ଚିହ୍ନୁଛେ ଆଉ ଅଧା ନି ଚିହ୍ନାବାର୍। ଦୁହି ସାଇଡ୍ କେତେ ଝୁଇଣ୍ ଅଛେ ଦେଖ, ସେଥିର୍ ଲାଗିନ୍ ଆମେ ଏଖେନ୍ ଜଲଦି ଜଲଦି ଘରକେ ପଲଉଛୁଁ।